ତ ଫ୍ରେଣ୍ଡସ୍, ନମସ୍କାର, ମୁଁ ସୁବ୍ରତ, ଆପଣମାନଙ୍କୁ ଟୋଟାଲ ଲର୍ଣ୍ଣିଂ ଚ୍ୟାନେଲକୁ ସ୍ୱାଗତ। ତ ଫ୍ରେଣ୍ଡସ୍ ମାନେ, ଆପଣଙ୍କର ଲାଗି ଆଜି ଆମେ ଗୋଟେ ଜବରଦସ୍ତ ଆପ୍ସ ନେଇକରି ଆସିଛୁଁ, ଯେନ୍ଥିରେ କି ଆପଣ ମାନେ ବହୁତ ସାରା ଟଙ୍କା ଇନକମ୍ କରିପାରବେ ଆଉ ବହୁତ ସାରା ଟଙ୍କା ଆପଣମାନେ ସେଭିଂ କରିକିରି ବି ରଖିପାରବେ। ତ ଫ୍ରେଣ୍ଡ ମାନେ, ଆପଣମାନେ ଭାବୁଥିବେ କି କେନ୍ତା କରି ଆମକୁ ଆପ୍ସ ପଇସା ଇନକମ୍ କରିକିରି ଦେବା ଆଉ ପଇସା କେନ୍ତା କରି ଆମେ ସେଭିଂ କରବା। ଆମେ ତ ବ୍ୟାଙ୍କରେ ବି ପଇସା ରଖି ଦେଖୁଛୁ, ଫିର୍ ବି ସେଭିଂ ନି ହଉଛି, ଆମେ ୱିଡ୍ର କରିଦଉଛୁ। ହେଲେ ଗୁଟେ ଆପ୍ସ କେନ୍ତା କରି ଆମକୁ ପଇସା ଇନକମ୍ କରିଦେବା ବୋଲିକିରି ଭାବୁଥିବେ। ହେଲେ ଆପଣମାନେ ନିଶ୍ଚିତ ରହିଯାଉନ୍, ଆପଣମାନଙ୍କୁ ମୁଁ ସବୁ ଆପଣଙ୍କର ଡାଉଟ୍ କ୍ଲିୟର କରମି କି କେନ୍ତା କରି ଆପଣମାନଙ୍କୁ ଇ ଆପ୍ସଟା ପଇସା ଇନକମ୍ କରିକି ଦେବା ଆଉ କେନ୍ତା କରି ଆପଣଙ୍କର ପଇସା ବଞ୍ଚାବା ଯେ। ହେଲା, ତ ଆପଣମାନେ ଭିଡିଓକେ ମୂଳରୁ ଶେଷ ଯାଏଁ ଦେଖୁନ୍, ତ ସବୁ କିଛି ଜାନିପାରବେ। ତ ଫ୍ରେଣ୍ଡ ମାନେ, ଇ ଆପ୍ଲିକେସନର ନାଁ ହେଲା ଇଜି ପେମେଣ୍ଟ। ତ ଇଜି ପେମେଣ୍ଟ ବୋଲି ଗୁଟେ ଆପ୍ଲିକେସନ ଆସିଛେ, ଯେନ୍ଥିରେ କି ଆପଣମାନଙ୍କରକୁ ପଇସା ଇନକମ୍ କରିକିରି ଦେସି ଆଉ ପଇସା ଆପଣଙ୍କର ବଞ୍ଚାସି ବି। ତ ପଇସା ଆପଣଙ୍କର କେନ୍ତା କରି ବଞ୍ଚାସି, ତ ସେଟା ଜାନବାର୍ ଲାଗି ଆପଣଙ୍କୁ ଭିଡିଓକେ ଲାଷ୍ଟ ତକ ଦେଖବାର୍ ଲାଗି ପଡ଼ବା। ତ ଫାଷ୍ଟ ତ ଆପଣମାନଙ୍କୁ ମୁଇଁ ଇ ଆପ୍ଲିକେସନଟା କେନ୍ତା କରି ଡାଉନଲୋଡ କରିପାରବେ ଆଉ ଆପଣମାନେ କେନ୍ତା କରି ଇ ଆପ୍ଲିକେସନ ୟୁଜ୍ କରସନ୍, ଆପଣମାନଙ୍କୁ ମୁଇଁ ଡିଟେଲ୍ସ ଇ ଭିଡିଓ ମାଧ୍ୟମରେ ବତାମି। ତ ଚାଲୁନ୍, ଆମେ ଭିଡିଓକେ ଷ୍ଟାର୍ଟ କର୍ମା। ତ ଫାଷ୍ଟ ତ ଆପଣମାନେ ଷ୍ଟାର୍ଟ କରବା ଆଗରୁ ମୁଇଁ କହିଦଉଛେଁ, ତ ଫ୍ରେଣ୍ଡ ମାନେ, ଆପଣମାନେ ଯେନ୍ ଭିଡିଓକେ ଦେଖୁଛନ୍, ସେ ଭିଡିଓର ଡିସ୍କ୍ରିପସନକେ ଆପଣ ଯେତେବେଳେ କ୍ଲିକ୍ କରବେ, ଗୁଟେ ଇଜି ପେମେଣ୍ଟ ବୋଲିକି ଲେଖା ହେଇଥିବା ଆଉ ସେଠାନେ ଲିଙ୍କଟେ ଥିବା। ତ ଆପଣମାନେ ସେଠାକେ ସିମ୍ପଲି କ୍ଲିକ୍ କରବେ। ସେ ଲିଙ୍କକେ କ୍ଲିକ୍ କଲା ପରେ ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ, ମୋର୍ ସ୍କ୍ରିନ୍ ରେକର୍ଡିଂ କରିକି ଦେଖେଇ ଦଉଛେଁ ଆପଣମାନଙ୍କୁ। ଯେତେବେଲେ ଆପଣମାନେ ସେ ଆପ୍ଲିକେସନ ବା ସରି, ସେ ଲିଙ୍କକେ ଯେତେବେଲେ ଆପଣମାନେ କ୍ଲିକ୍ କରିଦେବେ, କାଣା ଆପଣଙ୍କର ଇଣ୍ଟରଫେସ୍ ଶୋ ହେବା, ଆପଣଙ୍କୁ ଦେଖେଇ ଦଉଛେଁ ମୁଇଁ। ହେଲା, ତ ଯେତେବେଲେ ବି ଆପଣମାନେ ଲିଙ୍କକେ, ମୁଇଁ ସାଇଡ୍ରେ ଦେଖେଇ ଦେବି ଆପଣଙ୍କର ମୋବାଇଲର ସ୍କ୍ରିନ୍। ତ ଆପଣମାନେ ଯେତେବେଲେ ଡିସ୍କ୍ରିପସନକେ କ୍ଲିକ୍ କରବେ, ଡିସ୍କ୍ରିପସନକେ କ୍ଲିକ୍ କଲା ପରେ ଆପଣମାନଙ୍କୁ ଇଜି ପେମେଣ୍ଟ ବୋଲିକିରି ଗୁଟେ ଲିଙ୍କ ଦିଆ ହେଇଥିବା। ଇଜି ପେମେଣ୍ଟ ଲିଙ୍କକେ ଆପଣମାନେ ଯେତେବେଲେ କ୍ଲିକ୍ କରବେ, ତ କ୍ଲିକ୍ କଲା ପରେ ଆପଣମାନଙ୍କୁ ଗୁଟେ ଇଣ୍ଟରଫେସ୍ ଶୋ ହେବା, ଯେନ୍ଟା କି ଆପଣମାନେ ଦେଖିପାରୁଥିବେ, ଡାଇରେକ୍ଟ ପ୍ଲେ ଷ୍ଟୋରକେ ରିଡାଇରେକ୍ଟ ହେବେ ଆପଣମାନେ, ଆଉ ଇଜି ପେମେଣ୍ଟ ରିଚାର୍ଜ କ୍ୟାସବ୍ୟାକ୍ ବୋଲି ଲେଖା ହେଇଛେ, ସେଠାନେ ଆପଣ କ୍ଲିକ୍ କରବେ। ତ ଆପଣମାନେ ଆଉ ତ ଏଥିରେ ପଇସା ଇନକମ୍ କରବାଟା ବୋଲୁଛନ୍, ପର ତ ଏଇଟା ତ ଇଜି ରିଚାର୍ଜ କ୍ୟାସବ୍ୟାକ୍ ଦେଖଉଛେ। ବଟ୍ ଆପଣମାନେ ଇଥିକେ ନି ଯାଉନ୍, ଆପଣମାନେ ଭିଡିଓକେ ଶେଷ ଯାଏଁ ଦେଖୁନ୍, ତ ଆପଣମାନେ ପଇସା ଇନକମ୍ କରିପାରବେ ବା ଆପଣଙ୍କର ଯେନ୍ ପଇସାଟା ଖର୍ଚ୍ଚ ହେଇଯାଉଛି, ସେଟାକେ ଆପଣ ସେଭିଂ କରିପାରବେ। ତ ଫାଷ୍ଟ ଦେଖୁନ୍, ଆପଣମାନେ ଏଠାରେ ଆପ୍ଲିକେସନଟା ଆସିଗଲା। ତ ଆପ୍ଲିକେସନକେ ଆପଣମାନେ ସିମ୍ପଲି ପହଲା ଇନଷ୍ଟଲ୍ ଠାନେ କ୍ଲିକ୍ କରିଦେବେ। ହେଲା, ଇନଷ୍ଟଲ୍ ଠାନେ କ୍ଲିକ୍ କରିଦେବେ ଆପଣମାନେ। ତ ଇନଷ୍ଟଲ୍ ଠାନେ ମୁଇଁ କ୍ଲିକ୍ କରିଦଉଛେଁ। ଇନଷ୍ଟଲ୍ ଠାନେ ମୁଇଁ ଯେତେବେଲେ କ୍ଲିକ୍ କରିଦେମି, ତ ଆପଣମାନେ ଦେଖିପାରୁଥିବେ କିଛି ଇ ପ୍ରକାରର ପ୍ରୋସେସିଂ ନେବା ବା ମୋର୍ ଆପ୍ଲିକେସନଟା ପ୍ରୋସେସିଂ ନେବା ବା ମୋର୍ ଆପ୍ଲିକେସନ ଡାଉନଲୋଡିଂ ହେବା। ହେଲା, ଆପ୍ଲିକେସନଟା ଡାଉନଲୋଡ ହେଇ ସାରଲା ପରେ ଆପଣମାନଙ୍କୁ ମୁଇଁ ଷ୍ଟେପ୍ ବାଇ ଷ୍ଟେପ୍ ବତାମି। ତ ମୋର୍ ନେଟ୍ଟା ଟିକେ ସ୍ଲୋ ଚାଲିଛେ। ତ ଫ୍ରେଣ୍ଡ ମାନେ, ଆପ୍ଲିକେସନଟା ଡାଉନଲୋଡ ହେବାର ତକେ ଆପଣମାନେ ଯେନ୍ ମାନେ ବି ଆମର ଚ୍ୟାନେଲକେ ସବସ୍କ୍ରାଇବ୍ ନି କର, ତ ସବସ୍କ୍ରାଇବ୍ କରିଦଉନ୍ ଆଉ ଘଣ୍ଟି ବଟନ୍ କରି ଅଲ୍ ନୋଟିଫିକେସନ୍ କରିଦଉନ୍, କାଏଁ କି ଆମେ ସବୁବେଲେ ଇ ଚ୍ୟାନେଲ ମାଧ୍ୟମରେ ଆପଣମାନଙ୍କୁ କେନ୍ତା କରି ଆପଣମାନେ ଅନଲାଇନରେ ଘରେ ବସିକିରି ପଇସା ଇନକମ୍ କରବେ, ସେ ବିଷୟରେ ଆମେ ଆପଣମାନଙ୍କ ଲାଗି ନୂଆ ନୂଆ ଭିଡିଓ ମାନେ ନେଇକରି ଆଏସୁଁ। ତ ଫ୍ରେଣ୍ଡ ମାନେ, ଆପଣମାନେ ଚ୍ୟାନେଲକେ ଜରୁର ସବସ୍କ୍ରାଇବ୍ କରୁନ୍, କାଏଁ କି ଇହାଦେ ସମସ୍ତେ ଚାହୁଁଛନ୍ କି ନିଜର ମୋବାଇଲରେ ହିଁ ପଇସା ଇନକମ୍ କରବାର୍ ଲାଗି। ତ ଆମେ ଇ ଚ୍ୟାନେଲ ମାଧ୍ୟମରେ ସବୁବେଲେ ଆପଣମାନଙ୍କର ଲାଗି କେନ୍ତା କରି ଆପଣ ଘରେ ବସିକରି ଅନଲାଇନ ମାଧ୍ୟମରେ ପଇସା ଇନକମ୍ କରବେ, ସେ ବିଷୟରେ ଏଥିରେ ଭିଡିଓ ମାନେ ନେଇକରି ଆସୁସୁଁ। ତ ଫ୍ରେଣ୍ଡ ମାନେ, ଜଲଦି ଚ୍ୟାନେଲକେ ସବସ୍କ୍ରାଇବ୍ କରିଦଉନ୍। ତ ଏନ ଆପଣ ଦେଖିପାରୁଥିବେ, ଆପ୍ଲିକେସନଟା ଡାଉନଲୋଡିଂ ହେଇସାରଲାନ ଆଉ ଇନଷ୍ଟଲିଂ ହେଉଛି। କିଛି ଟାଇମ୍, କିଛି ସେକେଣ୍ଡ ଲାଗବା, ମିନିଟ୍ ତ ନାଇଁ ଲାଗେ, କିଛି ସେକେଣ୍ଡ ଲାଗବା, ପ୍ରୋସେସିଂ ହଉଛେ, ଆପଣଙ୍କର ଇନଷ୍ଟଲ ହେଇଯିବା। ତ ଇନଷ୍ଟଲ ହେଇସାରଲା ପରେ ଆପଣମାନଙ୍କୁ ମୁଇଁ ଷ୍ଟେପ୍ ବାଇ ଷ୍ଟେପ୍ ବତାମି କି ଆପଣମାନେ କାଣା କାଣା କରିକି ଆପଣମାନଙ୍କର ପଇସା ଇନକମ୍ କରିପାରବେ ବା ପଇସା ଆପଣ ସେଭିଂ ବି କରିପାରବେ। ହେଲା, ତ ସିମ୍ପଲି ଯେତେବେଲେ ମୋର୍ ଆପ୍ଲିକେସନଟା ଇନଷ୍ଟଲ ହେଇଗଲା, ତ ମୁଇଁ ଓପନ ଠାନେ କ୍ଲିକ୍ କରିଦେମି। ତ ଆପଣ ବି କାଣା କରବେ? ଓପନ ଠାନେ କ୍ଲିକ୍ କରିଦେବେ। ଓପନ ଠାନେ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ତ ଏଠାନେ ଆପଣଙ୍କୁ ନେକ୍ସଟର ଅପସନ୍ ଶୋ ହେବା, ଏଠି ସାଇଡ୍ରେ ନେକ୍ସଟ ଅପସନ୍ ଶୋ ହେବା। ତ ଆପଣମାନେ କାଣା କରିବେ? ସିମ୍ପଲି ନେକ୍ସଟ ନେକ୍ସଟ କରତେ ଯିବେ। ତ ଫାଷ୍ଟ ନେକ୍ସଟ କନି ମୁଇଁ, ଆଉ ଥରେ ନେକ୍ସଟ କନି, ତାପରେ ଗେଟ୍ ଷ୍ଟାର୍ଟେଡ୍ ବୋଲିକି ଆସେ, ତ ମୁଇଁ ଗେଟ୍ ଷ୍ଟାର୍ଟେଡ୍ ଠାନେ କ୍ଲିକ୍ କରିଦେମି। ଗେଟ୍ ଷ୍ଟାର୍ଟେଡ୍ ଠାନେ କ୍ଲିକ୍ କଲା ପରେ ଏଠାନେ ଆପଣଙ୍କୁ ଲଗ୍ଇନ୍ କରବାର୍ ଲାଗି କହୁଛେ। ତ ଏଠାନେ ଆପଣଙ୍କୁ ସିମ୍ପଲି ଆପଣଙ୍କର ମୋବାଇଲ ନମ୍ବର ଦେଇଦେବେ। ହେଲା, ତ ଇନ ମୁଇଁ ମୋର୍ ମୋବାଇଲ ନମ୍ବର ଦେଇ ଦଉଛେଁ। ଇନ ଯେନ୍ତା କି ମୋର୍ ମୋବାଇଲ ନମ୍ବର କ୍ଲିକ୍ କରିଦଉଛେଁ। ହେଲା, ମୋବାଇଲ ନମ୍ବର ଦେଇ ସାରଲା ପରେ ଆପଣମାନେ କିଛି ପ୍ରୋସେସିଂ ନେବା। ପ୍ରୋସେସିଂ ନେଇ ସାରଲା ପରେ ଆପଣ ଇନ କାଣା କରବେ? ନିଜର ନାଁଟା ଲେଖିଦେବେ। ତ ଇନ ମୋର୍ ନାଁ ଲେଖି ଦଉଛେଁ। ନାଁ ଲେଖି ସାରଲା ପରେ ଆପଣମାନେ ଇନ ଇମେଲ ଆଇଡି ଅପସନାଲ ଅଛେ, ତ ଯେକୌଣସି ଇମେଲ ଆଇଡି କେ ବି ଆପଣ ଇନ ଚୁଜ୍ କରିଦେବେ। ତ ମୁଇଁ ଗୋଟେ ଇମେଲ ଆଇଡି କେ ଚୁଜ୍ କରିଦେନି। ଆମେ ଆପଣ ଇମେଲ ଆଇଡି ନ ନି ଦେଲେ ବି ଚଲବା, ହେ ନା? ମୁଇଁ ଇମେଲ ଆଇଡି କେ ଦେଇଦେନି। ତାପରେ ଚୁଜ୍ ପାସୱାର୍ଡ ଦେଇଛେ, ତ ଆପଣ କିଛି ପାସୱାର୍ଡ ଦେଇଦେବେ, ଯେନ୍ତା କି ମୋର୍ ନାଁ ସୁବ୍ରତ, ତ ଫାର୍ଷ୍ଟ ମୁଇଁ S କେ କ୍ୟାପିଟାଲ ଲେଟର ଲେଖିଦେନି, ହେଲା। ତ ଆପଣମାନେ ବି ହେନ୍ତା ଦେଇପାରବେ। ମୁଇଁ ଏକ୍ଜାମ୍ପଲ ଲାଗି ଆପଣମାନଙ୍କୁ ବତଉଛେ, S କେ କ୍ୟାପିଟାଲ ଲେଖିଦେନି, ତାପରେ UBR ଲେଖିଦେନି, SUBR ଲେଖିଦେନି, ତାପରେ ଇନ ଲେଖିଦେନି H123 ଲେଖିଦେନି, H123। ଏନ୍ତା ସ୍ପେସିଆଲ କ୍ୟାରେକ୍ଟର କିଛି ଆପଣ ଦେଇପାରବେ, ଯେନ୍ତା କି ମୋର୍ ନାଁ ସୁବ୍ରତ, ତ SUBR ଚାରଟା ଲେଟର ଦେନି, ଫାର୍ଷ୍ଟ ଲେଟର କ୍ୟାପିଟାଲ ରଖନି, ତାପରେ H ଦେନି, 1 2 3 ମାରନି। ତ ଇ ପ୍ରକାର ଆପଣମାନେ ବି କିଛି ଆପଣମାନେ କାଣା କରବେ, ଏନ୍ତା ପ୍ରକାରେ ଆପଣ ପାସୱାର୍ଡ କ୍ରିଏଟ୍ କରିପାରବେ। ତାପରେ ଇନ ମୁଇଁ ରେଜିଷ୍ଟର ଠାନେ ଦେଇଛେ, ତ ରେଜିଷ୍ଟର ଠାନେ ମୁଇଁ କ୍ଲିକ୍ କରିଦେନି, ହେଲା। ରେଜିଷ୍ଟର ଠାନେ ଆପଣମାନେ ଯେତେବେଲେ କ୍ଲିକ୍ କରବେ, ତ କାଣା ହେବା, କିଛି ସେକେଣ୍ଡ ଭେରିଫାଏ ହେବା। ଭେରିଫାଏ ହେଇ ସାରିଲା ପରେ ଆପଣଙ୍କର ମୋବାଇଲକେ ଗୁଟେ OTP ଆସବା। ତ ସେ OTP କେ ସିମ୍ପଲି ଆପଣମାନେ ଫିଲ୍ ଅପ୍ କରିଦେବେ, ହେଲା। ତ OTP ଯେନ୍ଟା କି ମୋରଟା ଆସୁଛେ, ହେଲା, OTP ଯେନ୍ଟା ମୋର ଆସି ସାରିଲାନ, ଆସି ସାରିଲା ପରେ କାଣା କରମି, ମୁଇଁ OTP କେ ଇନ ଦେଇଦେମି। ଯେନ୍ଟା କି ମୋର OTP ହେଲା 546294, ତ ଇନ ମୁଇଁ ଦେଇଦେନି 546294। ଦେଇ ସାରିଲା ପରେ ଭେରିଫାଏ OTP ଠାନେ ଆପଣ କାଣା କରବେ, କ୍ଲିକ୍ କରିଦେବେ। ଭେରିଫାଏ OTP ଠାନେ ଆପଣ ଯେତେବେଲେ କ୍ଲିକ୍ କରୁଛନ୍, ଆପଣଙ୍କର ଆପ୍ଲିକେସନଟା ଷ୍ଟାର୍ଟ ହେଇଗଲା ବା ଆପଣଙ୍କର ଏର୍ନିଂ କରବାରଟା ବି ଷ୍ଟାର୍ଟ ହେଇଗଲା, ଆପଣମାନେ ପଇସା କମାବାରଟା ଷ୍ଟାର୍ଟ ହେଇଗଲା। ତ କେନ୍ତା କରି ଆପଣମାନେ ପଇସା ଇନକମ୍ କରବେ, ଚାଲୁନ୍ ମୁଇଁ ବତଉଛେଁ। ତ ଏଠାନେ ଫାର୍ଷ୍ଟ ଆପଣଙ୍କୁ ଗୁଟେ ଏମପିନ୍ ସେଟ୍ କରବାର ପଡ଼ବା, ଯେନ୍ତା କି ଆପଣମାନେ ଫୋନପେ ରେ ପଇସା ପଠାବାର ଲାଗି ଏନ୍ତା ଚାରଟା ନମ୍ବର କି ଛଅଟା ନମ୍ବର ମାଗସି, ସେନ୍ତା ଇଥିରେ ବି ଆପଣମାନଙ୍କୁ ପଇସା ଇନକମ୍ କରବାର ଲାଗି ହେଲେ ଇନ ଆପଣଙ୍କୁ ଚାରଟା ନମ୍ବର ଲାଗବା। ତ ଆପଣମାନେ ଯେକୌଣସି ଚାରଟା ନମ୍ବର ଚୁଜ୍ କରିଦେବେ, ଯେନ୍ତା କି ଆପଣଙ୍କର ATM password ଥିସି, ହେନ୍ତା ଚାରଟା ନମ୍ବର ଚୁଜ୍ କରିଦେବେ। ତ ମୁଇଁ ଇନ ଚାରଟା ନମ୍ବର ଚୁଜ୍ କରିଦେନି, ଆଉ କନଫର୍ମ ଠାନେ କ୍ଲିକ୍ କରିଦେନି। ଦୁଇ ଥର ଆପଣମାନେ ଚାରଟା ନମ୍ବର ଦେଇଦେବେ, ଉପରେ ଯେନ୍ଟା ଦେବେ ତଲେ ବି ସେଟା ସେମ୍ଟା ଦେଇଦେବେ। ତ ଇହାଦେ ରେଡି ହେଇଗଲା ମୋର୍ ଆପ୍ଲିକେସନଟା ଏର୍ନିଂ କରବାର ଲାଗି ବା ଇନକମ୍ କରବାର ଲାଗି। ତ କେନ୍ତା କରି ଆପଣମାନେ ପଇସା ଇନକମ୍ କରବେ, ଦେଖୁନ୍ ଆପଣଙ୍କୁ ବତଉଛେଁ। ତ ଆପଣମାନେ ଫାର୍ଷ୍ଟ ତ ଜାନୁନ୍, ଆପଣମାନେ ଫୋନପେ, ଗୁଗଲ ପେ, ପେଟିଏମ୍ ସବୁ ୟୁଜ୍ କରୁଥିବେ। ଆପଣମାନେ ସବୁ ଜାନିଛନ୍ କି ହେଥିରେ କାଣା କାଣା ଫିଚର ଅଛି ଯେ ଆପଣମାନେ ପଇସା ସେଥିରେ ପଠେଇ ପାରସନ୍, ଆଉ ମୋବାଇଲ ରିଚାର୍ଜ କରି ପାରସନ୍, ବିଲ୍ ପେ କରି ପାରସନ୍, ଅନେକ ସାରା କାମ ସବୁ କରି ପାରସନ୍। ତ ଇଟା ବି ସେମ୍ ଆପଣଙ୍କର ଫୋନପେ ଟାଇପ୍‌ର ହିଁ ରହେବା, ଯେନ୍ତା କି ଆପଣମାନେ ଫୋନପେରେ ରିଚାର୍ଜ କଲେ ଆପଣଙ୍କୁ 2ରୁ 4 ଟଙ୍କା ଏକ୍ସଟ୍ରା ଫିଜ୍ ଲାଗ୍ସି। ଆପଣ ଜାନିଛନ୍ କି ନି ଜାନି ଯେ ଆପଣମାନେ ଦେଖୁଥିବେ, ଆପଣମାନେ ଯେତେବେଳେ ରିଚାର୍ଜ କରୁଛନ୍, ସପୋଜ ଆପଣମାନେ 149 ଟଙ୍କାର ରିଚାର୍ଜ କରୁଛନ୍, ତ ଆପଣଙ୍କର କେତେ ଟଙ୍କା କଟ୍ ହେସି? ତ ଆପଣଙ୍କର 152 ଟଙ୍କା ଆପଣଙ୍କର ଆକାଉଣ୍ଟରୁ କଟ୍ସି। ତ 3 ଟଙ୍କା କଟ୍ସି ଗୁଟେ ରିଚାର୍ଜରେ, ହେଲା। ଲେକିନ୍ ଆପଣମାନେ ଯଦି ଇ ଆପ୍ଲିକେସନରେ ରିଚାର୍ଜ କରବେ, ଆପଣଙ୍କୁ ସେ କୌଣସି ପ୍ରକାର ଫିଜ୍ ପେମେଣ୍ଟ ଦେବାର୍ ଲାଗି ନାଇଁ ପଡ଼େ। ଆପଣମାନେ ଯେତେର ରିଚାର୍ଜ କରବେ, ସେତେର ହିଁ ଏଥିରେ ପଇସା କଟବା, ପ୍ଲସ୍ ଆପଣଙ୍କୁ ହେଭି କ୍ୟାସବ୍ୟାକ୍ ମିଲବା, ହେଭି କମିଶନ ମିଲବା। ଯେନ୍ତା କି ଆପଣମାନେ ଦେଖିପାରୁଥିବେ ଇନ କମିଶନ କେତେ କେତେ ଦେଇଛେ। ଏୟାରଟେଲ୍‌ରେ 2.20ର କ୍ୟାସବ୍ୟାକ୍ ପାଇପାରବେ, ବିଏସଏନଏଲ୍‌ରେ ଆପଣ 4.5, ଯଦି ଆପଣ ଭିଆଇ ରିଚାର୍ଜ କରୁଛନ୍ 3.40, ଆପଣ ଯଦି ଜିଓ ରିଚାର୍ଜ କରୁଛନ୍ ତ 2 ପଏଣ୍ଟର ବେନିଫିଟ୍ ପାଇପାରବେ। ଏଠାନେ ଆପଣ ଡିଶ୍ ଟିଭି ଯଦି ରିଚାର୍ଜ କରୁଛନ୍ ତ 3.25ର କ୍ୟାସବ୍ୟାକ୍ ପାଇପାରବେ। ଟାଟା ପ୍ଲେ ଯଦି ଆପଣ ରିଚାର୍ଜ କରୁଛନ୍ ତ ଆପଣମାନେ 3.20 ପାଇପାରବେ। ଭୋଡାଫୋନ୍ ଆପଣ ରିଚାର୍ଜ କଲେ 3.25, ସନ୍ ଡିଟିଆଇ ରିଚାର୍ଜ କଲେ 3.25। ତ ଆପଣମାନେ ଏଠାନେ ଦେଖିପାରବେ, ଯଦି ମୁଇଁ ସବୁକେ ଆପଣମାନଙ୍କୁ କହେମି ତ ଭିଡ଼ିଓଟା ବହୁତ ଲମ୍ବା ହେଇଯିବା। ତ ଚାଲୁନ୍ ଆମେ ସିଧା ଆମେ ଟପିକ୍‌କେ ଯାଉଁ, ଯେନ୍ଥିରେ କି ଆପଣମାନେ କେନ୍ତା କରି ପଇସା ଇନକମ୍ କରିପାରବେ ଯେ। ତ ଫାର୍ଷ୍ଟ ହେଲା ଏଠାନେ ଆପଣଙ୍କୁ ରେଫର ଆଣ୍ଡ ଏର୍ନିଂ ଦେଇଛେ, ଇନ ଦେଖିପାରୁଥିବେ, ଇନ ରେଫର ଆଣ୍ଡ ଏର୍ନିଂ ଦେଇଛେ। ଏଠାନେ କାଣା କରବେ, ଆପଣ ଯଦି କୌଣସି ବି 10 ଲୋକକେ ରିଚାର୍ଜ, ସରି, କୌଣସି ବି 10 ଲୋକକେ ଆପଣ ଯଦି ରେଫର କରିଦଉଛନ୍, ତ ଆପଣମାନଙ୍କୁ ଇନ ଡାଇରେକ୍ଟ 250 ଟଙ୍କା ପାଇଯିବେ ଆପଣ, ହେଲା। 10 ଲୋକକେ ଯଦି ଆପଣମାନେ ରେଫର କରିଦଉଛନ୍, ତ ଏଠାନେ 250 ଟଙ୍କା ଆପଣମାନେ ପାଇଯିବେ। ତ ସେ 250 ଟଙ୍କା ଆପଣ କାଣା କରବେ, ରିଚାର୍ଜ କରିପାରବେ ସେ ପଇସାକେ, କିମ୍ବା କାହାକେ ଟ୍ରାନ୍ସଫର ବି କରିପାରବେ, ଆପଣଙ୍କୁ ମନି ଟ୍ରାନ୍ସଫର ବି କରିପାରବେ। ତ ମନି ଟ୍ରାନ୍ସଫର କରବାର ଲାଗି ଆପଣଙ୍କୁ କେୱାଇସି ଲାଗ୍ସି, ତ ସେଟା ଆପଣ ଛାଡ଼ି ଦେଉନ୍। ବାକି ଆମେ ରିଚାର୍ଜ ତ ହର ମାସେ କରୁଛୁଁ ନା, ତ ଆମେ ସେ ପଇସାକେ ଆମେ କାଣା କରିପାରମା, ରିଚାର୍ଜ କରିପାରମା। ତ ଆପଣଙ୍କର ସମସ୍ତଙ୍କର ତ 10ଟା, 12ଟା, 20, 100ଟା ବି ଏନ୍ତା ଫ୍ରେଣ୍ଡ ଥିବେ। ଆପଣମାନେ 10 ଲୋକକେ ଯଦି କାହାକେ ଯଦି ସେଣ୍ଡ କରିଦଉଛନ୍, ତ ଆପଣଙ୍କର ରିଚାର୍ଜର ପଇସା ବାହାରି ଯାଉଛି। ତ ହର ମାସେ ଯଦି ଆପଣମାନେ 10-10 ଲୋକକେ ରେଫର କରିଦଉଛନ୍, ତ ଆପଣଙ୍କର ହର ମାସେ ରିଚାର୍ଜ ପଇସାଟା ବାହାରି ଯିବା। ତ ଫ୍ରେଣ୍ଡ ମାନେ, ପଇସା ଏର୍ନିଂ କରବାର୍ ଲାଗି ହେଲେ ଆପଣମାନଙ୍କୁ ରେଫର କରବାର ପଡ଼ବା, ପ୍ଲସ୍ ଆପଣମାନଙ୍କୁ ରିଚାର୍ଜ କରବାର ପଡ଼ବା। ଆପଣଙ୍କ ସାଙ୍ଗସାଥିର ବି ଆପଣମାନେ ଯଦି ଚାହୁଁଛନ୍ ରିଚାର୍ଜ କରିପାରବେ, କିମ୍ବା ଆପଣଙ୍କର ଯଦି ଗୁଟେ ଗାଁ ଅଛେ ତ ସେ ଗାଁରେ ଆପଣ ରିଚାର୍ଜ କରବାରଟା ଷ୍ଟାର୍ଟ କରିଦେବେ ବେଲେ ବି ପଇସା ସେଥିରେ ଇନକମ୍ କରିପାରବେ। ତ ଏଠାନେ ଆପଣ ଦେଖିପାରୁଥିବେ, ଇନ ଆପଣମାନେ ରେଫର କରି ବି ଇନକମ୍ କରିପାରବେ। ତାପରେ ଇନ ସପୋର୍ଟ ଦେଇଛି, ଯଦି କୌଣସି ପ୍ରକାର ଅସୁବିଧା ହେଲା ତ 24 ଆୱାର୍ସ ଭିତରେ ଆପଣମାନେ କାଣା କରିପାରିବେ, ଚାଟ୍ କରିପାରବେ, କିମ୍ବା ଆପଣ ଚାହିଁବେ ତ ସେମାନଙ୍କୁ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ପ୍ରୋବ୍ଲେମ୍ ଜଣେଇ ପାରବେ। ତ ସାଙ୍ଗେ ସାଙ୍ଗେ ସେମାନେ ରିପ୍ଲାଏ ଦେସନ୍, ହେଲା। କୌଣସି ବି ମିଷ୍ଟେକ୍ ହେଲେ, ଆଜି ପର୍ଯ୍ୟନ୍ତ ମତେ କୌଣସି ବି ମିଷ୍ଟେକ୍ ନି ହେବାର୍ ତେଲ୍, ହେଲା, ବା କୌଣସି ପ୍ରୋବ୍ଲେମ୍ ନି ହେବାର୍ ତେଲ୍। ତ ଇନ ଦେଖୁନ୍, ବେକ୍ ଗଲା ପରେ, ଇନ ବେକ୍ କଲା ପରେ ଆପଣ ଦେଖିପାରୁଥିବେ ଇନ ପ୍ରୋଫାଇଲ୍। ତ ପ୍ରୋଫାଇଲ୍ରେ ଆସିଲା ଇନ ନାଁ ଆସିଯିବା ଆପଣଙ୍କର, ଇନ ଦେଖିପାରୁଥିବେ ଇନ ନାଁ ଆସିଯିବା, ହେଲ୍ପ, ସପୋର୍ଟ ଆଣ୍ଡ ଏବାଉଟ୍ ଦେଇଛେ, ସର୍ଭିସ ଦେଇଛେ, ପଲିସି ଦେଇଛେ, ଟର୍ମ ଆଣ୍ଡ କଣ୍ଡିସନ୍ ଦେଇଛେ, refund, collection and refund policy ଦେଇଛେ, ଅପଡେଟ୍ ପାସୱାର୍ଡ, ଅପଡେଟ୍ ଏମ୍ପିନ୍। ତ ଏଠାନେ ଆପଣ ଆପଣଙ୍କର ପାସୱାର୍ଡକେ ଅପଡେଟ୍ ବି କରିପାରବେ ବା ଚେଞ୍ଜ କରିପାରବେ। ଆଉ ଆପଣଙ୍କର ଇନ ଯେନ୍ ଏମ୍ପିନ୍, ଯେନ୍ 4 ଡିଜିଟ୍ର ଏମ୍ପିନ୍ ଦେଇଥିଲେ, ସେଟା ବି ଆପଣ ଇନ ଚେଞ୍ଜ କରିପାରବେ। ତାପରେ ଆମେ ଡାଇରେକ୍ଟ ଆସ୍ମା ଟପିକ୍କେ, ଯେନ୍ଥିରେ ଆମେ ପଇସା ଇନକମ୍ କର୍ମା ଯେ। କେନ୍ଥିରେ ଆମେ ଇନ ପଇସା ଇନକମ୍ କର୍ମା? ଇନ ଆପଣ ଦେଖିପାରୁଥିବେ, ଇନ ଡ୍ୟାସବୋର୍ଡ଼କେ କ୍ଲିକ୍ କଲା ପରେ ତଲକେ ଆସ୍ଲା ପରେ ଆପଣ ଇନ ଦେଖିଥିବା, ଇନ ଏଡ୍ ବାଲାନ୍ସ ବୋଲିକରି ଦେଇଛେ। ତ ଫୋନ୍ପେରେ ଯେନ୍ତା ଆପଣମାନେ ପଇସା ଏଡ୍ କରସନ୍ ରିଚାର୍ଜ କରବାର୍ ଲାଗି, କି କୌଣସି ଆପଣ ଇ-ପେ ଅନ୍ କିମ୍ବା କିଏ ଜିଓର ରିଟେଲର ଥିବା କିମ୍ବା ଏୟାରଟେଲ୍ ରିଟେଲର ଥିବା, ଯେନ୍ତା ପଇସା ଏଡ୍ କରବାର୍ ପଡ଼୍ସି, ଇଥି ବି ଆପଣ ଏନ୍ତା ପଇସା ଏଡ୍ କରିଦେବେ। ତ ପଇସା ଏଡ୍ କରବାଟା ବହୁତ ସିମ୍ପଲ୍ ହେ। ତ ଆପଣ ମୁଇଁ ଦେଖୁଛେ ପଇସା ଏଡ୍ କରବାରଟା, ହେଲା। ତ ଆପଣମାନେ ଯଦି ପଇସା କେନ୍ତା ଏଡ୍ କରବେ, ଆପଣ ଯଦି ପଇସା ଏଡ୍ କରବେ ତ ଆପଣ ଏର୍ନିଂ କରିପାରବେ ବା ପଇସା ଇନକମ୍ କରିପାରବେ। ତ ଫାର୍ଷ୍ଟ ଆପଣଙ୍କୁ ମୁଇଁ ଇନ ପଇସା ଏଡ୍ କରବାରଟା ଦେଖଉଛେ। ତ ଏଡ୍ ବାଲାନ୍ସକେ ଆପଣମାନେ ଯେତେବେଲେ କ୍ଲିକ୍ କରବେ, ତ ଇନ ଅନଲାଇନ୍ ଡିପୋଜିଟ୍ ବୋଲିକରି ଆସବା। ତ ଇନ ଆପଣ ଅନଲାଇନ୍ ଡିପୋଜିଟ୍ ଠାନେ କ୍ଲିକ୍ କରିଦେବେ। ଅନଲାଇନ୍ ଡିପୋଜିଟ୍ ଠାନେ ଆପଣମାନେ ଯେତେ ଇନ କ୍ଲିକ୍ କରୁଛନ୍, ତ ଆପଣଙ୍କର UPI ପେମେଣ୍ଟର ଅପସନ୍ ଦେଇଛେ, ଇନ ଦେଖିପାରୁଥିବେ UPI ପେମେଣ୍ଟର ଅପସନ୍ ଦେଇଛେ। ତ ଆପଣ ଇନ ମିନିମମ୍ 10 ଟଙ୍କାରୁ ଆପଣ କାଣା କରିବେ? ଏ କଥା ନି ହେବୁ ବୋଲଛେ, ଫେର୍ କଥା ହଉଛି। ତ ଇନ ଆପଣ କାଣା କରବେ, UPI payment ମାଧ୍ୟମରେ ବି ପଇସା ଏଡ୍ କରିପାରବେ। ତ ଫାର୍ଷ୍ଟ ମୁଇଁ ଉପରର ଅପସନ୍କେ କ୍ଲିକ୍ କରୁଛେଁ, ତ ଆପଣମାନେ ଫାର୍ଷ୍ଟ ଉପରର ଅପସନ୍କେ କ୍ଲିକ୍ କରିଦେବେ। ଉପର ଅପସନ୍କେ ମୁଇଁ କ୍ଲିକ୍ କରିଦେଲା ପରେ ଇନ ଦେଖିପାରୁଥିବେ, ଡାଇରେକ୍ଟ ଆପଣ ଇନ ପ୍ରୋସିଡ୍ ବାହାରିବା, ସୋ ଇନ ପ୍ରୋସିଡ୍ କରିଦେବେ। ପ୍ରୋସିଡ୍ କରିସାରିଲା ପରେ ଆପଣ ଇନ କେତେ ଟଙ୍କା ଏଡ୍ କରବେ ଇନ ଶୋ ହେବା। ତ ମୁଇଁ ଇନ 100 ଟଙ୍କା ସିମ୍ପଲି ଏଡ୍ କରମି। 100 ଟଙ୍କାକେ କ୍ଲିକ୍ କରିଦେନି ଆଉ ପେ ଠାନକେ କ୍ଲିକ୍ କରିଦେନି। ପେ ଠାନେ କ୍ଲିକ୍ କଲା ପରେ ଆପଣଙ୍କର ଯେକୌଣସି ବି UPI apps ଥିବା, ଯେନ୍ତାକି ଫୋନ୍ପେ ଥିବା, ଗୁଗୁଲ୍ ପେ ଥିବା, ପେଟିଏମ୍ ଥିବା, ତ ଆପଣଙ୍କର ସେଠାନେ କାଣା ଶୋ ହେବା। ତ ଏଠାନେ ମୋର୍ ଗୁଗୁଲ୍ ପେ ଅଛେ, ତ ଗୁଗୁଲ୍ ପେକେ ମୁଇଁ କ୍ଲିକ୍ କରିଦେନି। ଗୁଗୁଲ୍ ପେକେ ମୁଇଁ ଯେତେବେଲେ କ୍ଲିକ୍ କରିଦେନି, ଗୁଗୁଲ୍ ପେରୁ ଆପଣମାନେ ଜଷ୍ଟ ଖାଲି ଆପଣଙ୍କର ଚାରଟା ଡିଜିଟ୍ ପିନ୍ ଦେବେ, କିମ୍ବା ଆପଣ ଯେକୌଣସି ବି ଗୁଗୁଲ୍ ପିନ୍, ଆପଣ, ସରି, ଯେନ୍ ଆପଣଙ୍କର ଏମ୍ପିନ୍ ଦେଇଥିବେ, ସେ ଏମ୍ପିନ୍ଟା ମାରିଦେଲା ପରେ ଆପଣଙ୍କର କାଣା ହେବା, ଡାଇରେକ୍ଟ ସେଥିରେ ପଇସା ପଲେଇ ଯିବା। ତ ଏଠାନେ ମୁଇଁ କ୍ଲିକ୍ କରିଦେନି ପେ ଠାନେ। ପେ ଠାନେ କ୍ଲିକ୍ କଲା ପରେ ଆପଣମାନେ ଦେଖିପାରୁଥିବେ ଇନ କିଛି ପ୍ରୋସେସିଂ ନେବା। ପ୍ରୋସେସିଂ ନେଲା ପରେ ମୋର୍ UPI ପିନ୍ଟା ଦେଇଦେନି। UPI pin ଦେଇ ସାରିଲା ପରେ ଡାଇରେକ୍ଟ ଦେଖିପାରବେ ଏଠାନେ ଆପଣ ସକ୍ସେସ୍ ବୋଲିକରି ଦେଖାବା, ହେଲା। ଦେଖିପାରୁଥିବେ ଟିକ୍ ଆସିଗଲା, ସକ୍ସେସ୍ ହେଇଗଲା। ତ ଫଟାକ ସେ ଆପଣଙ୍କର କାଣା ହେଲା, ପଇସାଟା ଆପଣଙ୍କର ଇଜି ପେମେଣ୍ଟ ଆପ୍ସରେ ଏଡ୍ ହେଇଗଲା। ଇନ ଦେଖୁନ୍, ଡନ୍ ଠାନେ କ୍ଲିକ୍ କରବେ। ଡନ୍ ଠାନେ କ୍ଲିକ୍ କଲା ପରେ ଆପଣଙ୍କର ଜିରୋ ବାଲାନ୍ସ ଶୋ ହଉଥିବା ଦେବେ, ଏବେ 100 ଟଙ୍କା, 105 ଟଙ୍କା ହେଇଗଲା। କାଏଁ 105 ଟଙ୍କା ହେଲା? ମୁଇଁ 100 ଟଙ୍କା ଏଡ୍ କନି, 5 ଟଙ୍କା ମୋର୍ କମିଶନ ମିଲଲା। କାଏଁ କମିଶନ ମିଲଲା? କାଏଁ କି ମୁଇଁ ସେ ମୋର୍ ଯେନ୍ ଡିସ୍କ୍ରିପସନ୍ରେ ଲିଙ୍କ୍ ଦେଇଥିଲି, ସେ ଲିଙ୍କ୍ରୁ ମୁଇଁ ଡାଉନଲୋଡ୍ କରିଛେ, ସେଥିର୍ଲାଗି ମତେ 5 ଟଙ୍କା ମିଲଲା। ଯଦି ଆପଣ ଯଦି ପ୍ଲେ ଷ୍ଟୋରରୁ ଡାଉନଲୋଡ୍ କରବେ, ତ ଆପଣଙ୍କୁ 5 ଟଙ୍କା ନି ମିଲେ। ଯଦି ଆପଣ ଯଦି ଲିଙ୍କ୍ରୁ ଡାଉନଲୋଡ୍ କରବେ, ତ ଏକ୍ସଟ୍ରା ଆପଣଙ୍କର ଲାଗି 5 ଟଙ୍କା ବୋନସ୍ ପାଇବେ, ହେଲା। ତ ଦେଖୁନ୍, ଇନ 105 ଟଙ୍କା ମୋର୍ ଶୋ ହେଇଗଲା। ତ ଆପଣ କାଣା କରବେ, ଇ ଯେନ୍ ପଇସା ଆପଣ ଏଡ୍ କଲେ, ଇ ପଇସାକେ ଆପଣମାନେ ରିଚାର୍ଜ କରିପାରବେ। ଯେକୌଣସି ପ୍ରକାର ରିଚାର୍ଜ କରବେ, ତ ଆପଣଙ୍କୁ କମିଶନ ମିଲବା, ପ୍ଲସ୍ ଆପଣ ଯେତେ ଟଙ୍କା ରିଚାର୍ଜ କରବେ, ହେତ୍କି ଟଙ୍କା ହିଁ କଟବା। ଯେନ୍ତାକି ଆପଣମାନେ ଫୋନ୍ପେରେ, ଗୁଗୁଲ୍ ପେରେ ରିଚାର୍ଜ କଲେ ଆପଣ କାଣା ହଉଛେ, ସର୍ଭିସ ଫିଜ୍ ପଇସା କଟୁଛେ, ହେଲା, ସର୍ଭିସ ଫିଜ୍ ପଇସା କଟୁଛେ 2 ଟଙ୍କା, 3 ଟଙ୍କା ହର୍ ରିଚାର୍ଜରେ। ତ ଏଥିରେ କାଣା ଆପଣଙ୍କର ପ୍ଲସ୍ରେ ସର୍ଭିସ ଫିଜ୍ ନି କଟେ, ପ୍ଲସ୍ 2-3 ଟଙ୍କା ଆପଣ ଏକ୍ସଟ୍ରା ଇନକମ୍ କରିପାରବେ। ଯେନ୍ତାକି ଆପଣଙ୍କର ଫୋନ୍ପେରେ 2-3 ଟଙ୍କା କଟୁଛେ, ପର୍ 2-3 ଟଙ୍କା ଆପଣ ଇନକମ୍ ବି ନି କରବା। ଟୋଟାଲ୍ ଆପଣଙ୍କର 6 ଟଙ୍କାର ଲସ୍। ତ ଏଥି ଆପଣ ଯଦି ଗୁଟେ ରିଚାର୍ଜ କରୁଛନ୍, ଆପଣଙ୍କର 6 ଟଙ୍କାର ଲାଭ ଅଛେ। ବୁଝିପାରିଲେ? ତ ଫ୍ରେଣ୍ଡ ମାନେ, ଆଜି ହିଁ ଇ ଆପ୍ସକେ ସମସ୍ତେ ଡାଉନଲୋଡ୍ କରୁନ୍ ଆଉ ଆପଣମାନେ ଇନଷ୍ଟଲ୍ କରୁନ୍ ଆଉ ଆପଣଙ୍କ ସାଙ୍ଗସାଥି ଯେତେ ବି ଥିବେ ସମସ୍ତଙ୍କୁ ସେୟାର କରୁନ୍ ଆଉ ପଇସା ଇନକମ୍ କରବାରଟା ଷ୍ଟାର୍ଟ କରିଦଉନ୍। କାଏଁ ଆପଣ ଏଥି ଯଦି ରେଫର ବି କରୁଛନ୍, ତ ପର୍ ରେଫର 25 ରୁପିସ୍ ଆପଣଙ୍କୁ ମିଲସି ପର୍ ରେଫର। ବୁଝିପାରିଲେ ତ? ଆପଣ ଯଦି 10ଟା ରେଫର କରୁଛନ୍, ତ 250 ଟଙ୍କା ପାଇଗଲେ। ତ ହର୍ ମାସେ ଯଦି 10-10ଟା ଆପଣ ରିଚାର୍ଜ କରୁଛନ୍, ତ ହର୍ ମାସେ ଆପଣଙ୍କର ରିଚାର୍ଜର ପଇସା ବାହାରି ଯିବା। ବୁଝିପାରିଲେ? ତ ଫ୍ରେଣ୍ଡ ମାନେ, ଇଏ ଥିଲା ଆଜିର ଭିଡ଼ିଓ। ତ ଯେନ୍ମାନଙ୍କୁ ଭିଡ଼ିଓଟା ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍, ସେୟାର, କମେଣ୍ଟ ଜରୁର କରବେ ଆଉ ନିଜର ସାଙ୍ଗସାଥି ମାନଙ୍କୁ ବି ଜଲଦି ଜଲଦି ରେଫର କରି ପଇସା ଇନକମ୍ କରବାଟା ଷ୍ଟାର୍ଟ କରୁନ୍। ତ ଫ୍ରେଣ୍ଡ, ରହୁଛେଁ, ଧନ୍ୟବାଦ।